ଜୁହାର, ଜୟ ମା ସମଲେଇ, ସ୍ୱାଗତ କରୁଛେଁ ତମକୁ ମାନକୁ ଆଜିର ଏକ ନୂଆ ଫ୍ରେଶ ବ୍ଲଗରେ। ତ ଆଜିର ବ୍ଲଗ ଷ୍ଟାର୍ଟ ହେଇଛେ ଆମର କ୍ଲବ ଘରୁ। ଆମର ବାବୁ କ୍ଲବ ଘର ଦେଖୁଛେ ସବୁ ଆଡ଼କେ। ଆଉ ସେଆଡ଼େ ଆମର ଲିପି ବିକୁଛନ୍ ଦୁକାନ, ସେଆଡ଼େ ଦେଖ ଏଟା ଆଉ ଗୁଗଉଛନ୍। ଏଟା ହଉଛେ ଆମର ଘର। ଆଉ ଏଟା ଗୁଟେ କାଣା ଘିନି ହେଇଛେ ଯେ ଦେଖିକରି ମୁଲୁର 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 ହସୁଛେ। କାଁ ବାବୁ, ଆମେ କେନ ଅଛୁ ରେ ଇହାଚିନି? ଏଟା ଅଛୁ ଆମର ଗାଁର କ୍ଲବ, ଯେନ୍ଟା କି ଆମର ଘର ସାମନାରେ ଅଛେ, ସେଫାଲେ ଆମର ଘର, ଆଉ ଏଫାଲେ ଅଛେ କ୍ଲବ। ତ ଏଟା ଜନ୍ମାଷ୍ଟମୀ କରିଥିଲେ କିନି, ସେଥିର୍ ଲାଗି ଏଟା ସବୁଆଡ଼େ ଝଣ୍ଡା ଫଣ୍ଡା ଲାଗିଛେ, ମାନେ କିନି ସେଟା ଆମେ ତଲିଆନ କାଣା ଦେସନ୍ ଯେ। ତ ଚାଲ ବ୍ଲଗରେ ବନି ରହି, ତ ଭଲ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାକେ ଯେନ୍ତା ମୁଟେ ହିଁ ନା ଭୁଲବେ। ଇଏ କାଣେ ରେ, କାଣେ ରେ? ତ ସେଆଡ଼େ ଲିପି ଆମର ମ୍ୟାଡ଼ାମ କିନି ଦେଖ, ଗୁଗଉଛନ୍ ସେ ଭିତରେ ଥାଇକରି। ଆଉ ଏଇଟା ହଉଛି ଆମର ଘର। ଦେଖିପାରୁଥିବେ ପୁରା ଭିଉଟା ଇହାଚିନି ମସ୍ତ ଦିଶୁଛେ, ସୁନ୍ଦର ଦିଶୁଛେ ପୁରା। କେନ୍ତା ଦିଶୁଛେ ଦେଖ ଖାଲି, କେନ୍ତା ପୁରା ମସ୍ତ ଦିଶୁଛେ ହୋ। ଏତେ ଇଆଡ଼େ ଚରେଇ ଉଡ଼ି ଉଡ଼ି ଯାଉଛି, ପଲେଇ ଗଲା, ପଲେଇ ଗଲା, ଆମର ବାବୁ ଦେଖୁଥିଲା ରେ। ତ ଇଆଡ଼େ ଏଟା ଦେଖିପାରୁଥିବେ, ଏଟା ଆମର ଘର ଏ। ଆଉ ଏଇଟା ହଉଛେ କ୍ଲବ ଘର, ଦେଖିପାରୁଥିବେ। ଚାଲ ଦେଖେନି ଟିକେ କ୍ଲବ ଘରକେ, ମାନେ କିନି ଅବସ୍ଥା ଖରାପ ହେଇଗଲାନ ଆମର କ୍ଲବ ଘରର। ମାନେ କିନି ଏଟା ଆଗଲି ବହୁତ ପୁରୁଣା ଘର ବୋଲେ ତ ମାନେ ନାଇଁ ଜାନିଥାଇ, ଏ ଟାଇମର ଘର ଏଟା। ତ ଏଟା ଦେଖ, ରଙ୍ଗ ଫଙ୍ଗ ତ ମାରସନ୍ ବୋଲ ତ ଦିନେ ଦିନେ, ହେଲେ କିନି ଛାତରୁ ପାଏନ୍ ଗଲାନ, ଯେହେତୁ ଏଟା କି ଧସକାମୁ ବୋଲଛନ୍, ଆଉ ଏନ ଯେନ୍ କାଣା କହ କଲ୍ୟାଣ ମଣ୍ଡପ ହେଲା ବନାମୁ ବୋଲଛନ୍, ତ ସେଥିର୍ ଲାଗି ବୋଲିକିରି। ତ ଦେଖି ସାରିଲେ ଆମର ଗାଁର କ୍ଲବ, ତ ଭିଡିଓରେ ଆଗକେ ବନି ରହିତନ୍। ଏଟା କିନି ଟାଇମ୍ ହେଲାନ 9:30 ପାଖକେ, ଆଉ ଲିପି ଏଟା ବାହାରିଛନ୍ ସଫାସଫି କରବାର୍ ଲାଗି। ତ ପହଲା ଛିଡ଼ା ପଟା ବଲ୍ କରୁଛି, ଦେଖ ତ କେନ୍ତା ଯାଉଛନ୍ ଯିବ, ଢୁସି ନାଇଁ ଯାନ୍, ଦେଖ ତ। ଆଉ ମୁଇଁ ବାହାରିଛେ ସରଫ ନେଇ, କାଣା କି ନୂଆଖାଇ ତିହାର ଆସୁଛେ, ନୂଆଖାଇ ତିହାରେ କିନି ଖାଲି ସରଫ ସରସି। ନିଜେ ବନଉଛେ। ଏଟା ଉପରଟା ଘିନଲାଟା ନୁହେଁ ସେ। ତ ଏଟା ସବୁ ସଫା, ଛିଡ଼ା ଗୁଡ଼ା ସବୁ ମୋଟାଇ ବାହାର କରିନେବ। ହଁ, ବଢ଼ିଆ ମାନେ ଦିଶୁଛେ ତ, କେତେ ଦିନ ହେଲା ନା ନି ଦେଖବା। କ୍ୟା କରି ନା କର, ଘରେ ବଇଛ 24 ଘଣ୍ଟା ଆଉ। ହଁ, କହ, କହ, କହ। କହ ଟିକେ ଶୁନବେ। ତାର ମୁଇଁ ଯାଉଛେ ଏଟା ଟିକେ ସରଫ ନେଇ ବୋଲ ତ, ଯେହେତୁ ସରଫ ଆନଲେ କିଛି ବଡ଼ା କାଁସ ମାନେ କିନି ଦୁକାନରେ ଇହାନ ଟିକେ ସରଫ ସାବୁନର ମାର୍କେଟ। ତ କାଣା ତୁମେ କାଣା ଖାଇ ଦଉଛ ନା? ତ ଅସୁଇ ନଉଛ ବୋଲେ। ନାଇଁ, ଏନ୍ତା ଗିଲାସ ଧରବ। ଟିଂ ଟିଂ ଯିବ, ଅଛି ନଉଛ। ଭାତ ଦେ ମୁଁ। ଦେଖ, କେତେ ଗୋହଦି ଗଲା ନା, ଦେଖ, ମୁଡ ଦେଖ। ତ ଚାଲ ବ୍ଲଗରେ ବନି ରହିତା ବୋଲ ତ, ବେଶୀ ଲମ୍ବା ଲମ୍ବା ହେଇଯାଉଛେ ଟିକେ କଥାବାର୍ତ୍ତାଟା ଟିକେ। ତ ଭଲ ଲାଗୁଥିଲେ ଲାଇକ୍ କରବେ, ସେୟାର କରବେ, ନୂଆ ଯୋଡ଼ି ହେଲେ ଟିକେ ସବସ୍କ୍ରାଇବ କରବେ। ତ ମୁଇଁ ବାହାରଲି ଏଟା ସରଫ ନେଇ, ନୂଆଖାଇର ସରଫ। ତ ସାଙ୍ଗମାନେ, ମୁଇଁ ଫାଇନାଲି ପଲେଇଲିନ ଘରମୁଡ଼ାନ, ମାନେ କି ନୂଆଖାଇର ସରଫ ନେଇକରି। ଆଉ ଇଆଡ଼େ ଦେଖ, ଏଟା ଲିପି ଚତରା ଚତରି କରୁଛନ୍, ଲାଇଟ୍ ଭଲ୍ ନାଇଁ ବୋଲିକରି କ୍ଲିୟର ନାଇଁ ଆସେ। ତ ବ୍ୟାକ୍ କ୍ୟାମେରା ଦେଖେନ ଯେ କେନ୍ତା ଅବସ୍ଥା ହେଇଛେ, ଦେଖ କେନ୍ତା ଅବସ୍ଥା ସେ କଲେ ନାଇଁ ଦେଖେନ। ଏଟା ଲାଗି ପଡ଼ିଛନ୍ ସଫା କରବାର୍ ଲାଗି। ଏଲା ଇଆଡ଼େ ଦେଖ, ଏଟା ଆମର ଖଟ୍ ଖୁଟା ସବୁ କାଣା ସବୁ ଛିଡ଼ା ପଟା କେହି ନାଇନ କି ସବୁ ଅଲଗେଇ ନେଇଯାନ୍। ଉପରଟା ବି ଅଲଗା ଲଗେଇ ଯେ ଉପରଟା ନା ଅଲଗେଇ। ଆଉ କେତେ ଗୁଣ୍ଡ ଅବସ୍ଥା ପଡ଼ିଛେ ଦେଖ। ତାକର୍ ଚୁଡ଼ି ତ ଯେନ୍କେ ଦେଖ ଖାଲି ଥିବା ବୋ, ବାକି କିଛି ନା ଥାଉ କି ନା ଥାଉ କିନି, ଚୁଡ଼ି ଯେନ୍କେ ଦେଖ ଥିବା। ଏଟା ଏନ୍ତା ଅବସ୍ଥା ପୁରା ଭିତରେ ଢୁକି ନାଇଁ ହେବାର୍ ରେ। ଇଟା ହଉଛେ ମୋର୍ ଖଜାନା ବାକସ୍ ଥିଲା, ଆଗ ରଖୁଥିଲି ପଏସା, ଯେତେବେଲେ ମୁଇଁ ପିଲା ଥିଲି ବିହା ନାଇଁ ହେଇଥି। ଇହାଦେ ନିଜେ କେନ ରଖ୍ମି ବେଲେ ଚେନ୍ ନି ନା ରହେବା। କାଁ କରବ କହ? କାଁ, କିଏ ନେଇଯାଉଛେ ନା ତୁମର ପଏସା? ବିହା ହେଲା ଦିନୁ ହାତେ ଆଉ ଧରା ନା ଦେବା। ତ ଚାଲ, କିଏ ଗୋଟେ ଦୁକାନ ଘିନି ହେଲା ନା। ଯେହେତୁ ଆଗକେ କିନି ଆମର୍ ନୂଆଖାଇ ତିହାର ଆସୁଛେ, ସେଥିର୍ ଲାଗି ବୋଲିକି ଲିପି କିନି ଘର୍ ଦ୍ୱାର ଆମର୍ ସବୁ କିଛି ସଫାସୁଫି କରୁଛନ୍। ତ ଏଟା ମୋର୍ ଭାଗରେ ବୋଇଲି, ଚାଲ ମୁଇଁ ତୁନ୍ ଟିକେ ରାନ୍ଧି ନେସି ବୋଇଲି। ତ ପୁରା ସାଧା ସିମ୍ପଲ୍ ରେସିପିଟିଏ, ଯେନ୍ଟା କି ଆମର୍ ସୁର୍ଷୋ ଦେଇନେଲି ନା ତେଲ୍ ତତଲା ପରେ ବଲ ତ, ତାର୍ ସାଙ୍ଗେ କିନି ତାପରେ ଆଲୁ କାଟିଦେଲି, ପିସ୍ ପିସ୍ କରି ସେଟାକେ ଦେଇନେଲି। ତାପରେ ଯେନ୍ଟା କି ଆମର୍ ଜଙ୍ଗଲ ତରାର୍ କଡ୍ଡି ମିଲସି, ଯେନ୍ଟା କି ଆମର୍ ଫେମସ୍ କଡ୍ଡି ବଲ ତ, କଡ୍ଡି ହେଣ୍ଡୁଆ ଯେନ୍ଟା କି କୁହାଯାଏସି। ତ କଡ୍ଡି ଆଲୁ ଦେଇକରି ଏଟା ମସଲା ଦେଇକରି କିନି ମସ୍ତ ଗୁଟେ ଏଟା ଲଟପଟିଆ ଗୁଟେ ଭଜାଟେ କର୍ମା। ତ ସେଟାକେ ରାନ୍ଧୁଥିଲୁ। ଆଉ ଇ ଟାଇମ୍ରେ କିନି ମୁଇଁ ଯେତେବେଲେ ଭଏସ୍ ଓଭର୍ ଦେସି, ସେତେବେଲେ ଆମର୍ ଲିପି ଆସିକରି କିନି ମତେ ଖେଚିଡ଼ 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 କରୁଥିସନ୍। ତ ଏଟା ମସଲା ବିଲ୍ ଦିଆ ହେଇଗଲା, ତାର୍ ସାଙ୍ଗେ ପାତଲଘଣ୍ଟା ବିଲ୍ ଦୁଇଟା ଦିଆ ହେଇଗଲା। ଆଉ କିନି ଏନ୍ତା ରାନ୍ଧିକରି ଖାଇବେ, ପୁରା ମସ୍ତ ଲାଗ୍ସି। ତୁମେ ପଖାଲ୍ ଭାତରେ ଖ କି ବାସି ପଖାଲରେ ଖ କି ଯାହାତେ ଖ, ଖାସୁଥିବେ ଟିକେ ଟିକେ ଶୁଭୁଥିବା ତାକର୍ଟା ବିଲ୍। ଆଉ ଆମର୍ ଗଣପର୍ବ ନୂଆଖାଇ ଆସୁଛେ, ମାନେ କି ବହୁତ ପାଖ୍କେ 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 ଆସୁଛେ। ଦେଖ, ଦିନ୍ ଯେତେବେଲେ ଜହତିସି କିନି ସେତେବେଲେ ଜନା ନାଇଁ ଯାଏ, ଆସୁଛେ ଆସୁଛେ ଏନ୍ତା ଲାଗ୍ସି, ଲେକିନ୍ କେତେବେଲେ ଆସିକରି ସରିଯିବା ସେଟା ବି ନା ଜାନିପାର। ତ ବ୍ଲଗ୍ରେ ଏନ୍ତା କଣ୍ଟିନ୍ୟୁ କର, ଭଲ୍ ଲାଗୁଥିଲେ ଲାଇକ୍ କରବ, ସେୟାର କରବ, ଯେନ୍ ମାନେ ବି ନୂଆ ଯୋଡ଼ି ଅଛନ୍ ଟିକେ ସବସ୍କ୍ରାଇବ୍ କରବ, ଯେନ୍ତା ମୁଟେ ନା ଭୁଲବେ। ଛୋଟ୍ ଛୋଟ୍ ବ୍ଲଗ୍ ମାନେ ଆସୁଛେ, ଚେଷ୍ଟା କର୍ମା ଆଗକେ କି ବଡ଼ ବଡ଼ ବ୍ଲଗ୍ ଟିକେ ଦେମେ ବୋଲିକି, ବଡ଼ ବଡ଼ ଭିଡ଼ିଓ ମାନେ ବନେଇକି ଦେମା ବୋଲିକି, ବେଲେ ନାଇଁ ହେଇପାରେ ବୋଲେ ତ। ତାପରେ ଏଟା ଲାଷ୍ଟ ହେଇ ବସଲାନ, ପୁରା ଏଟା ସେଟାକେ କମ୍ କରିନେଲି ଆଉ ପୁରା ମସ୍ତ କିନି ଚଡ଼ଚଡ଼େଇ ନେଇଥିଲି। ଆଉ ଇଟା ତାପରେ କିନି ଆମର ଯେନ୍ଟା କି ମୁଇଁ ସରଫ ଆନିଥିଲି ବୋଲେ ତ ଦେଖିପାରୁଥିବେ, ତଲେ ଦୁଇଟା ରେଙ୍ଗ ଥୁଆ ହେଇଛେ ଆଉ ଦୁକାନଟା ଆମର ଇହାଦେ ଖାଲି ଖାଲି ଅଛେ, କାଏଁ କରି ଆଗକେ ତିହାର ହଉଛେ। ତ ହେଟାନୁ ସାମାନ ଆନମା ବୋଲିକିରି ଇହାନୁ ସାମାନ ସୁମାନ ନେଇନୁ, ଆଉ ଭଲସେ ନାଇଁ ଯିବାର କଥା, ଯେନ୍ଟା ଅଛେ ଏଟା ବିକା ବିକି କରୁଛୁଁ। ଇଟା ଥିଲା 20 ଟଙ୍କିଆ ସରଫ, ସେଟା ଥିଲା 50 ଟଙ୍କିଆ ସରଫ। ଇହାଦେ କିନି ଦୁହି ସରଫର ବେଶୀ ମାର୍କ ଥିସି, ତାର୍ ସାଙ୍ଗେ କିନି ଇଟା କେଁ ସରଫ ଯେନ୍ ମାନେ ଚିହ୍ନିଛ ବୋଲେ କମେଣ୍ଟ କରବ। କାଣା କି ଇ ସରଫ ହିଁ ଘିନୁଛନ୍, ଏଟା ପାକେଟ୍ ମନକେ ବି ଅଧା ଅଧା ଅଛେ, କାଣା କି ମୁଇଁ ଦୁଇ ପାକେଟ୍ ଆନି ଯାଇଥିଲି ବୋଲେ ତ। ତ ଆଗକେ ତିହାର ହଉଛେ ବୋଲେ ସବେ ଛିଟା ଫଟା ମାନେ କାଞ୍ଚବେ ଇହାଦେ, ସେଥିର୍ ଲାଗି ବୋଲିକିରି। ତ ଚାଲ ଭ୍ଲଗ୍ କେନ।